ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମମତା ମିଶ୍ର ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆର୍ ମୁଇଁ ତ ପୁରା ଭଲସେ ଅଛେଁ, ଆପଣମାନେ କେନ୍ତା ଅଛନ୍? ଆପଣମାନେ ବି ଭଲସେ ଥିବେ। ଆର୍ ମୁଇଁ ତ ଆଜି ପୁନ୍ନି କନ୍ଦା ଚିପ୍ସ କରବାର୍ ଲାଗି ଯାଉଛେଁ, ଆର୍ ଦେଖୁନ୍ ମୁଇଁ କେନ୍ତି କରି କରୁଛେଁ। ଆଜି ତ ମୁଇଁ ପୁନ୍ନି କନ୍ଦା ଚିପ୍ସ କରବାର୍ ଲାଗି ଯାଉଛେଁ। ଆର୍ ଏଟା ଟିକେ ଛୋଟ ଛୋଟ କରି ମୁଇଁ କାଟିଦେମି, ଆଉ ଦେଖୁନ୍ ମୁଇଁ କେନ୍ତି କରି ବନଉଛେଁ। ମୁଇଁ ଏଥିରେ ଦେବାର୍ ଲାଗି ରଖିଛେଁ ଆରାରୁଟ୍ ପାଉଡର, ଆର୍ ସେଥିରେ ଦେଇଦେମା ନୁନ୍, ଆଉ ଦେଇଦେମା ମସଲା ଗୁଣ୍ଡ, ଆଉ ଦେଇଦେମା ମିର୍ଚା। ମିର୍ଚାଟା ନିଜର ହିସାବେ ନେବେ, ଆଉ ସେଥିରେ ଦେଇଦେମା ହଲ୍ଦି। ଆର୍ ଏଟା ମୁଇଁ ତ ଧୁଇ ଦେଇଛେଁ, ଦେଖୁନ୍ କାଟିକରି କେତେ ସୁନ୍ଦର ହେଇଛେ। ପୁରା ଛୋଟ ଛୋଟ କରି କାଟିକରି ଧୁଇ ଦେଇଛେଁ। ଏଟା ଆମେ ଏଥିରେ ଦେଇଦେମା। ଆର୍ ମୁଇଁ ତ କଢ଼େଇରେ ତେଲ୍ ବସେଇ ଦେଲିନ। ଆଉ ଏଥିରେ ଆମେ ଟିକେ ଗୁଲେଇ ଦେମା ଏଟା। ଟିକେ ଭଲସେ ଗୁଲେଇ ଦେମା। ଏଥର ଆମେ ଏଟା ଛାନିଦେମା। ଦେଖୁନ୍, ଟିକେ ଏନ୍ତା ଉଲ୍ଟେଇ ଦେମା। ଏ ଦେଖୁନ୍, ପୁନ୍ନି କନ୍ଦା ତ ଭାଜି ହେଇଗଲାନ। ଆମେ ଏଟା ଏଥର ଅଲଗେଇ ଦେମା। ଆର୍ ଆମେ ଏଟା ଆର୍ ଥରେ ଏନ୍ତା କରି ପକେଇଦେମା। ତ ମୁଇଁ ଏନ୍ତି କରି ସବୁଟା ଛାନିଦେମି। ଏଟା ତ ବହୁତ ବଢ଼ିଆ ଲାଗ୍ସି। ଏଟା ବି ତ ହେଇଗଲାନ। ଏବେ ଛାନିଦେମା। ସବୁ ତ ମୁଇଁ ଛାନି ସାରିଲିନ। ଦେଖୁନ୍, ପୁରା ତ ସବୁ ଇଟା ଛାନି ଛୁନା ସାରିଲିନ। ଏଥର ଏଟା ଖାଇଲେ ବଢ଼ିଆ ଲାଗ୍ବା। ମୁଇଁ ତ ପୁନ୍ନି କନ୍ଦା ଚିପ୍ସଟା ଛାନି ସାରିଲିନ। ଆଉ ଯେ ମୁଇଁ ତ ଏନ୍ତି କରି ଛାନସି ଆର୍ ବଢ଼ିଆ ବି ଲାଗ୍ସି। ଆର୍ ଆପଣମାନେ ଦେଖବେ ଆର୍ ଲାଇକ୍ କରବେ। ଆଉ ରଖୁଛେଁ, ବାଏ।